ପବିତ୍ର ଗୁରୁ ଦିବସ ଆଜି ସେପ୍ଟେମ୍ବର 5 ତାରିଖ। ଏ ଅବସରରେ ମୁଖ୍ୟମନ୍ତ୍ରୀ ଶିକ୍ଷା ପୁରସ୍କାର ପାଇଁ ମନୋନୀତ ହୋଇ ଆଜି ସମ୍ବର୍ଦ୍ଧିତ ହୋଇଛନ୍ତି ଗୋଲାମୁଣ୍ଡା ବ୍ଲକ, କଳାହାଣ୍ଡି ଜିଲ୍ଲା ଗୋଲାମୁଣ୍ଡା ବ୍ଲକର ଶିକ୍ଷୟିତ୍ରୀ ଗୀତାଞ୍ଜଳି ସାହୁ। ଆସନ୍ତୁ, ତାଙ୍କ ସହିତ ଦୁଇ ପଦ କଥା ହେବା। ମ୍ୟାଡ଼ାମ୍, ଆପଣଙ୍କୁ ଅଭିନନ୍ଦନ, ଶୁଭେଚ୍ଛା ଏବଂ ନମସ୍କାର। ନମସ୍କାର। ତେବେ ଆଜି ଆପଣ ଯେଉଁ ପୁରସ୍କାର ପାଇଲେ, ମୁଖ୍ୟମନ୍ତ୍ରୀ ଶିକ୍ଷା ପୁରସ୍କାର, ଏ ଉପରେ ଆପଣଙ୍କର କିଛି ପ୍ରତିକ୍ରିୟା? ଆଜ୍ଞା, ନମସ୍କାର। ମୁଇଁ ଆଜି ଯେନ୍ ପୁରସ୍କୃତ ହେଇଛେଁ, ମୋର୍ ଛୋଟ୍ ଦିନୁ ଏକା ମୁଇଁ ହାଇସ୍କୁଲ ଟାଇମ୍ରୁ ଯେନ୍ ଆଜ୍ଞାମାନେ ମତେ ପଢ଼ଉଥିଲେ, ଏଡିଏମ୍ ଆଜ୍ଞା, ଯେନ୍ ଆମର୍ ଆଜ୍ଞା, ସେ ଆମର୍ ହାଇସ୍କୁଲ ଆଜ୍ଞା ଥିଲେ। ଯେତେବେଲେ ଆମର୍ ହାଇସ୍କୁଲ ଥିଲା, ଶିକ୍ଷକମାନଙ୍କର ଟିକେ ତାର୍ ମାନେ କିଏ କେନ୍ ଗାଁକେ ଯାଉଥିଲେ ବେଲେ କାହାରି ଇଟା ଥିଲା, ଅପଗ୍ରେଡ୍ ସ୍କୁଲ ଥିଲା, ସେତେବେଲେ ସେ ଆଜ୍ଞା ଆମକେ ଯେତେବେଲେ ପାର୍ଟ ଟାଇମ୍ ଟିଚର୍ ପଢ଼ଉଥିଲେ, ଇଂଲିଶ ବହୁତ ବଢ଼ିଆ ପଢ଼ଉଥିଲେ। ଆର୍ ଯେନ୍ ସ୍କୁଲରେ ମୁଇଁ ଶିକ୍ଷୟିତ୍ରୀ ହେଇଛେଁ, ସେ ସ୍କୁଲ ତାର୍ ମାନେ ଟିକେ ଆମର୍ ଗୋଲାମୁଣ୍ଡା ବ୍ଲକର କେଗାଁ କ୍ଲଷ୍ଟର ଭାଟିପଡ଼ା ପିୟୁପିଏସ୍, ଟିକେ ଆମର୍ ଗାଁ ଗହଲି ଏରିଆ। ସେତେବେଲେ ଝିଅମାନକେ ସେମାନେ ତାର୍ ମାନେ ନାଚବାର୍ ଲାଗି କି କାଣା କରବାର୍ ଲାଗି ଯେତେବେଲେ ତାଙ୍କର୍ ମା ବାପା ଟିକେ ଇଟା ଫିଲିଂ ଅନୁଭବ କରୁଥିଲେ, ସେତେବେଲେ ଆମେ ଷ୍ଟେଜ୍କେ ଯାଇକରି ନିଜେ ଝିଅମାନକେ ଆନିକରି ନଚେଇଛୁଁ। ଆର୍ ଯେତେବେଲେ ମୁଇଁ ଯେନ୍ ଦିନୁ ଚାକିରି କରୁଛେଁ, କୌଣସି ଦିନ ବି ତାର୍ ମାନେ ଏନ୍ତା ଡିଷ୍ଟର୍ବ ନି ହେଇ, ସବୁଦିନ ମୁଇଁ ଯାଇଛେଁ। ମୋର୍ ଛୁଟିଆ ଛୁଆ ଗୁଟେ ଥିଲା 2 ମାସ୍ର, ତାହାକେ ଧରିକରି ବି ମୁଇଁ ଯାଇଛେଁ ସ୍କୁଲକେ, କୌଣସି ଜର୍ ମୁଡ଼ାନୁଥିଲେ ତାହାକେ। ଆର୍ ଆମର୍ ପ୍ରଧାନ ଶିକ୍ଷକ ଅଛନ୍ ଶ୍ରୀଯୁକ୍ତ ରମେଶ କୁମାର ସାହୁ, ସେ ତାର୍ ମାନେ ତାଙ୍କର୍ ସବୁ କଥା ମୁଇଁ ମାନିଛେଁ। ଆମର୍ ବ୍ଲକର କର୍ମକର୍ତ୍ତା ମାନଙ୍କର ସେମାନଙ୍କୁ ବି ନମସ୍କାର। ତାଙ୍କର ବି ମୁଇଁ ଯେକୌଣସି ତାର୍ ମାନେ ଯେନ୍ ବନ ବେଲେ ବହୁତେ ବନେଇଛେଁ। ଆଜ୍ଞା ଯେତେବେଲେ ଆମର୍ ବ୍ଲକରେ ଇନଚାର୍ଜ, ତାର୍ ମାନେ ବିଇଓ ହେଇକରି ଯାଇଥିଲେ, ଆନୁଆଲ୍ ଫଙ୍କସନ୍କେ ଯାଇଥିଲେ, ତାଙ୍କୁ ବି ମୁଇଁ ଦେଖିଛେଁ, ତାଙ୍କର୍ କବିତା ଭଲ୍ ଲାଗଲା। ମୁଇଁ ବି ଗୀତ୍ ଲେଖିଛେଁ, କବିତା ଲେଖିକରି ତାର୍ ମାନେ ଆମର୍ ଛୁଆମାନକେ ନାଚ ଗୀତରେ ଶିଖଉଥିଲି। ସେମାନେ ମୋର୍ କଥା ମାନିକରି ଏତ୍କି ଆଗକେ ଯାଇଛନ୍। ମୋର୍ ଛାତ୍ରଛାତ୍ରୀ ମାନଙ୍କୁ ଆଜି ମୁଇଁ ଧନ୍ୟବାଦ ଦଉଛେଁ ଆର୍ ଆପଣଙ୍କୁ ନମସ୍କାର। ଧନ୍ୟବାଦ, ଅଭିନନ୍ଦନ, ଜୁହାର।